ଏଟା ଚାଲ, ଦେଖ ତ। ହଁ? ଆ ଦେଖ। ମୋର୍ ଟା ଏଟା ଖୁତାଟା ମୋର୍। ଆ ଦେଖ। ଇନା, ଇଟା ସେ ପିଲା। ଚାଲ, ସୁବୁନେ ବଲବେ କାଁ? ମୁଇଁ ଏତେ ମାରି ଦିଅ ଯେନ୍ତା ବି ହଉ। ଛିଁସ କେନ୍ତା କରି? କେନ୍ତା କରି ଛିଁ? ମକର ମାନଙ୍କର ମୁନୁଷ ମାନକେ ଛିଁସନ୍ କାଁ? ଇବେ ସେମାନେ ଛିଁଛନ୍, ମୁଇଁ ଛିଁ। ଓହୋ, ମୁଇଁ ଛିଁମି ଯେ ସେ ଛିଁବା। ହଁ, ମୁଇଁ ଘଏତା ବଲସି। ପିଲା ଘଏତା ବଲବା। ବଲି, ବଲି ଦେଲା ପରେ। ନାଇଁ ହେଇପାରେ ଦୁନିଆରେ ମୁଡ଼ିଆ ମାର। ସତେ କାଁ? ଇ ପିଲା କାଁ ହେଲେ କାଁ? ଇଟା ଟ୍ରକରୁ ଆକ୍ସିଡେଣ୍ଟ ହେଇଗଲେ। ଟିଭି ପରେ ହେଇଛେ। ହଏ, ନେ ହେଲା କଥା। ପାସ୍କେ ନାଇଁ ଆଇବୁ, ଆମର କ୍ଷୀର ଟାନି ହଉଛେ। ମୁଡ଼ିଆଟେ ମାର। ବା ଜାଗା ପିଲା। ଏ, ମୁଇଁ ମୁଡ଼ିଆଟେ ମାରୁଛେ। ମୁଡ଼ିଆଟେ ମାରୁଛ? ଭଲେ ଥ। ନି ଚାମି ହେତାକେ ସଟ୍ ମାରସି। ହଁ ଗୋ। ଭଲେ ଥ, ତଲେ ଥ। କୁଲିଆ ଡେଗଲା ଘାଇ। ଆର୍ ଏନ୍ତା ବତରେ ଚୁମାଟେ ଦେମି ଯେ ଚିରକି ପକାବୁ। ରହିଯା, ମନ ମୁନସିଆ ହେଲା ଯିବେ। ମତେ ଇଆ ଶିଖେଇ ଦେଇଛେ ଗୋ। ଖେଚଡ଼େ କହିଦେଲେ। ହଁ, ଖେଚଡ଼େ, ଖାଲି ଖେଚଡ଼େ। ହଁ, ଛାଡ଼। ହଁ, ସତ୍ କଥା ପକା ଶିଖେଇ ଦେ। ସତ୍ କହେମି କାଁ ଲୋ? ତମର ଡାକ୍ତର ହେଲେ ଆଗରେ କହେମି। ଆଗ ଆସ ତ। କାହିଁ ନାଇଁ ଲୋ ପୁରୀ ଆଇଛ? ସତେ କେଁ? ସତ ଲୋ? ମତେ ଡାଉଟ ଲାଗେ, ସତ୍ କଥା କହ, ନହେଲେ ମିଛେ କାଁ ଯିମି ବୋଲା ଆଗେ କହେମି କହ। ବୋଲି ଆଇଛ, ସତେ ଲୋ ନନି। ସତ୍ କଥା କହ, ନହେଲେ ଯାଇକି କହେମି ରହିଥ। ଯେ ତୁମେ କାଁ କରି ଏତେ ମତେ ଡାଉଟ କରଛ ବୋଲୁଛେ? ନି ଡାଉଟ କରେ କାଁ, ରାତି ବିତି ମୁଇଁ ବକର କଥା ଜାନେ ସେ ଘୋଡ଼ାକୁ। ଯେ ହଲେ ମିତା ମାତା ଲୋକମାନଙ୍କର ଘର କି ନା ସରକାର ଲୋକ ବା। କାଇଁ ଆଇବେ ରାତି ବିତି? କାଇଁ ଆଇବେ? ହଁ। ନନି ଲୋ, ମତେ ବଡ଼ା ଡର ଲାଗୁଛେ ଲୋ। ତମେ ଯେ ଡରୁଛ, କହିଦିଅ ମତେ। ନାଇଁ କହିବ ବୋଇଲେ କହେମି। କହିଦିଅ ନା, ନି କହେ। ସେ କାଜୁ ନାଇଁ କା ମତେ ଯେନ୍ ମାଇ ବଲସନ୍, ସେ ପିଲା ଲାନେ କହିଲେ କି ଗେଲେ କହିଲେ, ସେ ପିଲା ପରେ ମତେ ଭଲ୍ ପାଉଛନ୍ ଯେ ଦେଖ ତ, ଖାଇ ପଡ଼ି ଆଇଛନ୍ ଯେ। ଆରେ ଭାଇ, ଖାଇ ପିଇ ଚଲେ ଡଇରାଣି। ଆମ ତ କେତେ ଭାଇ, କେତେ ଦେମି ରେ ଆଜିକା? ଏ ବା, କାଇଁ ଗଲା ଆମର ବାନ୍ଧି ଖୁଟା? ଇ ବହୁତ କେନ୍ତା ହଉଛି ଦେଖୁଛ? ତମକୁ ତ କଲେ କହିଲା କହିଥିଲି, ତୁମେ ଫେର କହିଦଉଛ। ଏ ଯେ ସତେ କାଁ ବୋଇଲେ କହ ତ? କାଁ ବୋଇଲେ? ହଁ। ଲେଖିଯିବ ବୋଇଲେ କହେମି ଭାଇ। କହ ନାଇଁ ଯେ। ସତେ ଲେଖିଯିବ? ନନି ଲୋ, ନାଇଁ କହିବ ଲୋ। ଏ କହିଦଉଛେ ଶୁନ। ସତ୍ କରି କହ। ସତ୍ କରି କହେମି? ହଁ। ଦୁତିକା ବହିରେ ଶୁଣ ଲୋ ସହି। ଗୁପତ କଥା କହିବି ମୁଇଁ ଲୋ କହିବି। ମତେ ବେଶିଛନ୍ତି ନନ୍ଦନନ୍ଦନ। ତୁମର ଠାରେ ତାଙ୍କର ବଲିଛି ମନ, ଶ୍ଵେତ ପୁରୁଷ। ଏ ମକର ମତେ କିଛି ନାଇଁ କହି। ବୁଝିଲ କି ନାଇଁ? ନାଇଁ ବୁଝବା ମାନେ ତା କଥାବାର୍ତ୍ତା ମାନେ। ଏତେ ଲୋକ ବାକ ବୁଝିଛ, ତୁମେ ନାଇଁ ବୁଝିଛ? ବୁଝିତ ନାଇଁ କି? ଆଗ ଇଶାରାରେ କହିଲେ ବୁଝ, ଡାଇରେକ୍ଟ କହିଲେ ବୁଝ। କହିଲେ। ଶ୍ରୀ ହରି ରସକେ ବିହାରୀ ବୁଲ। ଏ ମା ରାଧିକା ବୋଇଲେ ଭାଇକି ଗେଲୁ, ଏ ପାପ ଚରିତ୍ର।